ହାଏ ଫ୍ରେଣ୍ଡସ୍, ନମସ୍ତେ। ମୁଇଁ ଜ୍ୟୋତି ସାହୁ। ଆଉ ଆମେ ଗୁଟେ ବ୍ଲାଉଜଟେ ବନାମା। ମୁଇଁ ପହେଲା ଭିଡିଓରେ ବତେଇଥିନି, କେନ୍ ଭିଡିଓ ଗୁଟେରେ ମୁଇଁ ପ୍ରିନ୍ସେସ୍ କଟ୍ ଆନମି ବୋଲିକରି। ଆଉ କପଡ଼ା ଥି ମାନେ ପ୍ରିନ୍ସେସ୍ କଟ୍ ଯଦି କର୍ମା ବେଲେ ଆମେ ଫ୍ରିଲ୍ ଅସ୍ତିନ୍ ବନାମା, ତ କପଡ଼ା ପୁରବା। ଆଉ ଯଦି କଟୋରୀ ବାଲା ବନାମା ବେଲେ ଆମେ ଫ୍ରିଲ୍ ଅସ୍ତିନ୍ ନି ପୁରେ। ଶାଢ଼ୀର କପଡ଼ା ଅଛେ ଏଟା, ତ ଶାଢ଼ୀର କପଡ଼ା ଆମେ ବନାମା। ଆଉ ମୁଇଁ ଯେନ୍ ବ୍ଲାଉଜ ବନେଇଥିନି, ଏଟା ମୁଇଁ ପହେଲା ଭିଡିଓରେ କଟିଂ କରିଥିନି ଏଟା, ଏଟା ପିନ୍ଧିଛେଁ ଏ ବ୍ଲାଉଜ। ତ କେନ୍ତା ଦିଶଛେ ମତେ କମେଣ୍ଟରେ ବତାବ। ଆଉ ଶାଢ଼ୀ ବି ନି ୱାପିସ୍ କରି, ମୁଇଁ ଗୁଟେ ଭିଡିଓରେ ଛାଡ଼ିଥିନି ୱାପିସ୍ କରମି ବୋଲି, ଟାଇମ୍ ନି ହେଲା, ଶାଢ଼ୀ ବି ୱାପିସ୍ ନି କଲି। ତ ଚାଲ, ଏଥି ମ୍ୟାଚିଂ ହେଇଗଲା, ମୁଇଁ ବନେଇନେନି। ତ ଆମେ ଗୁଟେ କଟିଂ କର୍ମା ଏଟାକେ। ଆଉ ମୁଇଁ ତ ବହୁତ ମାନେ ପ୍ରିନ୍ସେସ୍ ବି ଦେଖେଇଛେଁ, ବହୁତ ମାନେ ଭିଡିଓ ଥି ଆନିଛେଁ। ବାକି ମୁଇଁ କାଁଜେ କି ଫ୍ରିଲ୍ ଅସ୍ତିନ୍ ଲାଗି ମୁଇଁ ପ୍ରିନ୍ସେସ୍ କେ ଫେର୍ ଦେଖାବାର୍ ପଡୁଛେ କଟିଂ କେ। ତ ଯଦି ଆମେ ପିସ୍ କପଡ଼ା ଆନମା ବୋଲେ ଆମର ପ୍ରିନ୍ସେସ୍ କପଡ଼ାରେ ନି ପୁରେ, ଆଉ ଏଇଟା ଶାଢ଼ୀର କପଡ଼ା ଏ। ତ ଏଇଟା ଯଦି ଆମେ ପ୍ରିନ୍ସେସ୍ ବନାମା, ପ୍ରିନ୍ସେସ୍ କଟିଂ କର୍ମା, ତ ଆମର ଫ୍ରିଲ୍ ଅସ୍ତିନ୍ ପୁରବା। ତ ସେଥିର୍ଲାଗି ବୋଲି ମୁଇଁ ପ୍ରିନ୍ସେସ୍ କେ ମୁଇଁ ବନଉଛେଁ, କାଁଜେ କି ମୁଇଁ ହେଥିର୍ଲାଗି ବି ବନଉଛେଁ ପ୍ରିନ୍ସେସ୍, ନାଇଁ ହେଲେ ବହୁତ ମୁଇଁ ଭିଡିଓରେ ଛାଡ଼ିଛେଁ ପ୍ରିନ୍ସେସ୍ କେ, ଦେଖି ବି ପକାବ ଭିଡିଓ, ପହେଲା ଭିଡିଓ ମାନକେ। ତ ଠିକ୍ ଅଛେ, ମୋର୍ ସାଙ୍ଗେ ଯୁଡ଼ିକି ଥ ଆର୍ ଲାଇକ୍, ସେୟାର, ସବସ୍କ୍ରାଇବ୍ ନି ଭୁଲବ। ଆଉ ଭିଡିଓ କେ ପୁରା ଦେଖବ, ସ୍କିପ୍ ନି କରବ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁରୀ ହେ କରବ। ତ ଠିକ୍ ଅଛେ, ଆମେ ଚାଲ, ଆମେ ମାନେ ନାପ କେ ଯିମା, ନାପ କର୍ମା। ମାନେ ମୋର୍ ସାଇଜ୍ ଏଇଟା ବି। ଦେଖ, ଇ ଅସ୍ତର କପଡ଼ା କାଣା କି ବଢ଼ିଆ ରହେସି। ଯଦି ଆମେ ପ୍ରିନ୍ସେସ୍ କର୍ମା, ତ ଆମେ ପହେଲା ନାପ ନେମା। ପ୍ରିନ୍ସେସ୍ କଟ୍ ଥି ଆମକୁ ଲମ୍ବାଇ ଜରୁରୀ ଅଛେ। ତ ଆମେ ଲମ୍ବାଇ କର୍ମା ବେଲେ ଦେଖ, ତ ଲମ୍ବାଇ କଲେ ଆମର୍ ଏଟା ହେଇଯିବା, ବାକି ଟେଢ଼ା ଅଛେ, ଆମେ ଇ ସାଇଡ୍ ରେ ନି କରୁଁ, ଆମେ ଆର ସାଇଡ୍ ରେ କର୍ମା, ଇ ସାଇଡ୍ ରେ କର୍ମା ଆମେ। ଆମର୍ ତ ହାତ୍ ରେ ନି ଲାଗେ, ମାନେ ଅସ୍ତର ନି ଲାଗେ, ପ୍ରିନ୍ସେସ୍ କଟ୍ ବନବା। ତ ଚାଲ ଆମେ ପ୍ରିନ୍ସେସ୍ କଟ୍ ରେ କଟିଂ କର୍ମା, ମାନେ ନାପ ନେମା ଇହାଦେ। ଦେଖ, ଏଇଟା ବି ତାହାକୁ ମୋର୍ ସାଇଜ୍ ର ଲାଗୁଛେ, ମାନେ ଆମେ ଯାହାକେ ବି ଦେଖମା, ମାନେ ସାଇଜ୍ ହିସାବ ଥି ଆମକୁ ପତା ଚଲି ଯାସି କି କାହାକେ 30 ସାଇଜ୍ ଲାଗ୍ସି, କାହାକେ 32, କାହାକେ 34, 36, 38, 40 ତକ୍ ନାପ ଥିସି। ମାନେ ଯଦି ଟ୍ରେଣ୍ଡ ବାଲା ସିଲେଇ ବାଲେ ହେବେ ବେଲେ, ମାନେ ଦେଖଲେ ବି ଜାନି ପକାବେ କି 32 ସାଇଜ୍ ତାହାକୁ ବ୍ଲାଉଜ ଲାଗୁଛେ ବୋଲି। ମୁଇଁ ପ୍ରାୟ ହେନ୍ତା କରସି, ମୁଇଁ କାହାରି ନାପ ନି ନିଏ, ଦେଖିଦେଲେ ମୁଇଁ ସାଇଜ୍ ହିସାବେ ବନେଇ ନେସି। ଚାଲ, ମୁଇଁ 32 ସାଇଜ୍ ର ବ୍ଲାଉଜ ବନଉଛେଁ। ଯେନ୍ତା କି ଆମେ ସିନା ନେମା, ତ ଆମେ ଦେଖ, ପହେଲା ସିନା କେ ନାପମା ଚଉଡ଼ାଇ। ତ ମୋର୍ ଇଥିର୍ ସିନା ଅଛେ, ଜାନୁଛ ତ ମୁଇଁ ଯେତ୍କି ବି ଭିଡିଓରେ ଛାଡ଼ିଛେଁ, 17 ଇଞ୍ଚ ସିନା, ଚାର୍ ଭାଗର ଏକ ଭାଗ 17ର ସିନା ଅଛେ। ତ ଆମେ 17 ପୁରା ନି କରୁଁ, 8 ଇଞ୍ଚ 2 ସୁତ୍ ଦେମା ସିନା କେ। ଆଉ ଆମର୍ କମର୍ ଆସ୍ବା ଆମର୍, ମାନେ 14 ଇଞ୍ଚ। 14 ଇଞ୍ଚରେ ଆମର କେତେ ହେବା? ଏଇଟା ଆମର 14 ଇଞ୍ଚ ହେଲା, 14ର ଅଧା ଆମର 7 ଇଞ୍ଚରେ କଟିଂ ହେବା, ଚାର୍ ଭାଗରେ ଏକ ଭାଗ ହେବା ଏଇଟା, ଆରୁ ଏଇଟା ବି ଚାର୍ ଭାଗର ଏକ ଭାଗ ହେଲା। ତ ଆମେ ଦେଖ, ଚାର୍ ଭାଗର ଏକ ଭାଗ କର୍ମା। ଏକ ଭାଗ କଲେ ଆମର କାଣା ହେଲା? ଆମର ଚାର୍ ଭାଗର ଏକ ଭାଗ କଲେ ଆମର 8.5 ଇଞ୍ଚ ହେତା। ତ ଆମେ 8.5 ଇଞ୍ଚ ନି ଦେଇକରି ଆମେ କେତେ ଦେମା? ଆମର 8 ଇଞ୍ଚ 2 ସୁତ୍ ଦେମା। ଆଉ ଆମର କମର ହେଲା ଚାର୍ ଭାଗର ଏକ ଭାଗ ଆମର 7 ଇଞ୍ଚରେ ହେବା। ତ ଆମେ ପହେଲା ସିନା କେ ନାପମା। ଦେଖ, ସିନା ଏନ୍ତା ନାପମା, ସିନା କେନ୍ତା ଅଛେ ଦେଖ, ଏଦେ 8 ଇଞ୍ଚ 2 ସୁତ୍ କର୍ମା ଏଟାକେ। ଆଉ ଯେତ୍କି ବି ଆମେ ଇଟା ଅଛେ, ଆମେ କାଣା କି ଆମେ ପ୍ରିନ୍ସେସ୍ କଟ୍ କଟିଂ କର୍ମା। ପ୍ରିନ୍ସେସ୍ କଟ୍ କଟିଂ କଲେ ଆମର ତ ସାଇଡ୍ କେ ଆମର ହାତ୍ ରେ ନି ଲାଗେନ, ଖାଲି ଆଗ ପଛ୍ ଆମର ବାହାରବା। ତ ଏଇଟା ଆମର ହେଇଗଲା, ଏଇଟା ଯେତ୍କି ବି ଅଛେ ଆମେ ଏକ୍ସଟ୍ରା ଦେଇଦେମା। ତ ଚାଲ, ଯଦି ତୁମେ ହାତ୍ ବି ବାହାର କରବ ବେଲେ ଇଟା ଆମର କମ୍ ରଖମା, ଇ ଜହ ରଖମା ପ୍ରିନ୍ସେସ୍ ଥି। ତ ଏଇଟା ଯେ ଠିକ୍ ଅଛେ ଆମର ଲାଗି। ତ ଦେଖ, ଆମେ ଲମ୍ବେଇ କେ ନାପମା, ତ ଲମ୍ବେଇ ହେଲା ଆମର ଦେଖ, 14ର ଅଧା, 14ରେ 1 ମିଶଲେ 15 ହେଲା, ଆମେ 15 ଦେମା। ଆଉ ଇଆଡ଼େ ବି ଆମେ 15 ଦେମା। ହେଲା, 15 ହେଲା ଆମର୍। ତ ଆମେ ଏଟାକେ ଫୋଲ୍ଡ କର୍ମା। ଆଉ ଦେଖ, ମୁଇଁ ବି ବହୁତ ଛାଡ଼ିଛେଁ ପ୍ରିନ୍ସେସ୍ କେ, ବାକି ମତେ ଇହାଦେ ହାତ୍ ଲାଗି ମାନେ କଟିଂ କରବାର୍ ଲାଗି, ସେଥିର୍ ଲାଗି କେନ୍ତା ବଚତ୍ ହେସି କପଡ଼ା, ଆଉ ହାତ୍ ରେ କେନ୍ତା ଲଗାମା, କେନ୍ ବ୍ଲାଉଜ ରେ କେନ୍ ଡିଜାଇନ ବନାଲେ ଆମେ ପ୍ରିନ୍ସେସ୍ କଟ୍ କଟିଂ କର୍ମା। ତ ଏଇଟା ଆମର ଫୋଲ୍ଡ ହେଇଗଲା, ଆମେ ଫୋଲ୍ଡ କନା। ତାପରେ ଆମେ କାଣା କର୍ମା, ଫିର୍ ଏଇଟା ଆମେ ଲେନ୍ଥ କେ ନେମା। ଫିର୍ ଲେନ୍ଥ ହେଲା ଆମର 15 ଇଞ୍ଚ। ଇଆଡ଼େ ବି ଦେମା ଆମେ 15 ଇଞ୍ଚ। ତାପରେ ଆମର ଏଇଟା ଦେଖ, ଆମେ ଗାର୍ ଘିଚି ଦେମା ଏଇଟା। ଏଇଟା ହେଇଗଲା। ତାପରେ ଆମେ କମର ବାହାର କର୍ମା 14 ଇଞ୍ଚ। ତାପରେ ଆମେ ସିନା ବାହାର କର୍ମା ଆମର 5.5 ଇଞ୍ଚ। 5.5 ଇଞ୍ଚ ସିନା ହେଲା। ତାପରେ ଆମେ କାଖ ରାଉଣ୍ଡ କେ କର୍ମା ଆମେ 6 ଇଞ୍ଚ। 6 ଇଞ୍ଚ ହେଲା ଏଇଟା। ତ ଦେଖ ଏଇଟା, ଆଉ ଏଇଟା ଆମେ ସେପ୍ କର୍ମା। ହେଲା, ସେପ୍ ହେଇଗଲା 1.5 ଇଞ୍ଚରେ। ଆଉ ଆମେ ସିନା ବାହାର କର୍ମା। ତ ଆମେ ଏଇଟା 1.5 ଇଞ୍ଚରେ ଆମେ କାଖ ରାଉଣ୍ଡ ନେନା। ତାପରେ ଆମେ ସିନା ନେମା। ସିନା ହେଲା ଆମର 8 ଇଞ୍ଚ 2 ସୁତ। ଏ ଦେଖ, 8 ଇଞ୍ଚ 2 ସୁତ ହେଲା। ତାପରେ ଇନ ଆମେ ସେପ୍ କର୍ମା। ଏଇଟା ହେଲା ଆମର ଇମ୍ପୋର୍ଟାଣ୍ଟ ହେ, ଦେଖବ, ଦେଖିକି ଟିକେ ମାନେ କରବ। ଏଇଟା ବହୁତ ବଢ଼ିଆ, ମାନେ ସରଲ ହିସାବେ ମୁଇଁ ଶିଖଉଛେଁ। ଆଉ ଯେନ୍ଟା ବି ଆମେ ଏକ୍ସଟ୍ରା ଦେଇଛୁଁ, ଏଇଟା ମାନେ 3 ଇଞ୍ଚ, 3.5 ଇଞ୍ଚ ଦିଆହେଇଛେ, କାଏଁ କି ଆମର ଇନ ଡାଉନ ହେବା, ଆମର ଇନ ଡାଉନ ହେଇଯିବା। ତ ସେଥିର୍ ଲାଗି ଆମେ ଯଦି ଜହ ଗୁନ୍ଦଲିବାର ହିସାବେ ମୁଇଁ ନି ବତାବାର, ଯେନ୍ତା କି ଇନ 1.5 ଇଞ୍ଚ ଦିଅ, ଫେର୍ ଇନଟା ମାନେ ଇନ ମେକଅପ୍ କର, ଇନ ମାନେ 1.5 ଇଞ୍ଚ ଆମର ମାନେ ଟକ୍ସ ରେ ଯିବା, ଇନ ଯିବା, ତ ଇନ ଫେର୍ 1.5 ଇଞ୍ଚ ଇଟାକେ ଛାଡ଼ିକରି ଫେର୍ ଆମେ ଯେନ୍ତା କି 14 ମାନେ 7 ଇଞ୍ଚ କରିଛୁଁ, 7 ଇଞ୍ଚରେ ଫେର୍ 1.5 ଇଞ୍ଚ, ହେଟା ଗୁନ୍ଦିଲବାର କଥା, ହେଟା ଭଲ୍ ନି ହୁଏ। ଆମେ ଡାଇରେକ୍ଟ କପଡ଼ା ତ ଅଛେ ଭାଇ, ଆମେ କପଡ଼ା ଦେଇନୁ। କାଏଁ କି କପଡ଼ା ଥିବା ଏଇଟା ତ ଆମେ ଯଦି ହାତ ଅସ୍ତିନ ବନାଲେ ବି ଆମର ହାତ ପୁରିଯିବା। ତ ଚલો, ଆମେ ଯେନ୍ ସିଷ୍ଟମ ରେ ମୁଇଁ ବତଉଛେଁ, ସେ ସିଷ୍ଟମ ପୁରା ସରଲ ହିସାବେ ମୁଇଁ ବତଉଛେଁ। ତାପରେ ଦେଖ, ଆମେ ଆମର ଗଲାକେ 2.5 ଇଞ୍ଚ ଦିଆହେସି, ଲେକିନ୍ ଆମେ 2.5 ଇଞ୍ଚ ନି ଦଉଁ, 2 ଇଞ୍ଚ ସୁତ କମ୍ କର୍ମା। କାଏଁ କି କନ୍ଧା ନି ଗଲେ, ତ ଆମେ 2 ଇଞ୍ଚ 2 ସୁତ ଦେମା। ଏଇଟା ହେଲା ଆମର 2 ଇଞ୍ଚ 2 ସୁତ। ତାପରେ ଆମେ ଗହରାଇ କର୍ମା 5.5 ଇଞ୍ଚ। ଆଉ ଏଇଟା ବି ଆମେ ସେପ୍ କର୍ମା ଏନ୍ତା, ଆଉ ଏଇଟା ସେପ୍ କରିନେମା, ହେଲା। ଏଇଟା ଯେନ୍ ଅଛେ, ତାପରେ ଆମେ ଆମର ଇନ ମାନେ ପ୍ରିନ୍ସେସ୍ କେ ଯିମା। ପ୍ରିନ୍ସେସ୍ କେ ଗଲେ ଦେଖ, ଯଦି ମୁଇଁ ଦୁଇ ପ୍ରକାର ଅଛେ, ଯଦି ଆମେ ଇନିକେ ଯିମା, କାଚ ପଟ୍ଟି ବଟମ ପଟ୍ଟି ନିକେ ଯିମା ବେଲେ ଆମେ ହାଫ ଇଞ୍ଚରେ ଆମେ ପହିଲା ଦେଇନେମା, ଇନ ହାଫ ଇଞ୍ଚ ଦେଇନେମା। ଆଉ ଇନ ଆମର କେତେ ଦେମା? 4 ଇଞ୍ଚରେ ଦେମା, ମାନେ ଆମର ଟୋଟାଲ ରହେଲା ଆମର 4.5 ଇଞ୍ଚ। 4 ଇଞ୍ଚରେ କର୍ମା ଏଟା, ଏଟା ହେଲା ଆମର 4 ଇଞ୍ଚ। ତାପରେ ଆମେ ଇନ ଏଟା ବି ଟୋଟାଲ ଦେଇଦେମା, ଆମେ ତ ହାଫ ଇଞ୍ଚ ଦେଇଛୁଁ, ହାଫ ଇଞ୍ଚରେ ମିଶେଇକିରି ଦେମା, ଆମର କେତେ ହେଲା? 3.5 ଇଞ୍ଚ। ଯେନ୍ତା କି ଆମର କାଚ ପଟ୍ଟି ବଟମ ପଟ୍ଟି କର୍ମା ବେଲେ ଆମର ଇ ମାନେ ଇ ଯେନ୍ ଆମର ସିଲେଇ କର୍ମା, ଇଟା ଯଦି ଇ ପାଖେ ହେଇଗଲା ଆମର ମାନେ ଶୋ ନାଇଁ ଆସେ, କମ୍ଫର୍ଟେବଲ ନାଇଁ ଲାଗେ। ତ ସେଥିର୍ ଲାଗି ଆମେ ଦେଖିକିରି କର୍ମା କି ଆମେ ଇନ 3.5 ଇଞ୍ଚ ଦେମା। ତ ଚାଲ ଆମେ ମାନେ ସେପ୍ କର୍ମା, କେନ୍ତା ସେପ୍ କର୍ମା ଦେଖ। ଏନ୍ତା ଆମେ ସେପ୍ କରିକିରି ଆମେ ଏନ୍ତା କର୍ମା, ହେଲା। ତାପରେ ଇନ ମାନେ ସବୁ ସାଇଜରେ ଇ ଗୁଟେ ନାପ ନି ହୁଏ, ସବୁ ସାଇଜରେ ଅଲଗା ଅଲଗା ନାପ ହେବା। ତ ଆମେ ଇନ କାଣା କର୍ମା, ଇନ ଦେଖ, ଆମେ 1 ଇଞ୍ଚରେ ଆମେ ସେପ୍ କର୍ମା। ଆଉ ଇନୁ ଆମେ 1 ଇଞ୍ଚରେ ଆମେ ଏନ୍ତା କରି ଆମେ ସେପ୍ କରିଦେମା। ବେଲେ ଇଥି ଆମର୍ ଏନ୍ତା କଟିଂ ହେବା, ଏଟା ମଝିଟା ଏଟା ସିଲେଇ ପଡ଼ବା ବିଚ୍ ଥି। ଆମେ 1 ଇଞ୍ଚରେ ଆମେ ଇନ ଡାଉନ କର୍ମା। ବେଲେ ଇନକେ କୁବଡ଼ୁ ହେବା। ଆଉ ଇଟା ବି ଆମର୍ ଇଟା ଠିକ୍ ସେ ରଖବ, ଇଟା ଆମର୍ ମେନ୍ ହେ। ଇଟା ଯଦି ଆମର୍ କାଚ ପଟ୍ଟି ବଟମ ପଟ୍ଟି ଥି ଲାଗିକି ରହିଗଲା ବେଲେ ମତଲବ ନାଇଁ ରହେ, ଆଉ ପ୍ରିନ୍ସେସ୍ ବାଗିର୍ ନାଇଁ ଦିଶେ। ଚଲୋ, ଆମେ ଏଟାକେ କଟିଂ କରି କରି ଅଲଗେଇ ନଉ। ଆଉ ମୁଇଁ ଯେତ୍କି ବି କଟିଂ କରୁଛେଁ, ମୁଇଁ କଷ୍ଟମରରଟା, ଆଉ ଗୁଟେ ବି ମିଷ୍ଟେକ୍ ନାଇଁ ହେବାର କଷ୍ଟମରରଟା। ଏଟା ଅଲଗେଇ ନେମା। ଏଟା ହାତ୍ ବି ଯଦି ଲଗାମା ବୋଇଲେ ବି ବନିଯିବା, ବାକି ଆମେ ତ ଫ୍ରିଲ୍ଡ ହାତ୍ ବନାମା, ଫ୍ରିଲ୍ଡ ବାଲା ହାତ୍। ତାପରେ ଆମେ ଏଟାକେ ସେପ୍ କର୍ମା ଏନ୍ତା। ତାପରେ ଆମେ ପଛ ଆଡ଼ଟେ କର୍ମା। ପଛ ଆଡ଼ଟା ଯିଏ ଯେତ୍କି କହେବେ ସେତ୍କି ରଖମା, କିଏ ଡିଜାଇନ ବଲବା ବୋଇଲେ ବି ଡିଜାଇନ କରି ପାରମା ଏଥି। ଦେଖ, 4 ଇଞ୍ଚ ଅଛେ ତ 4.5 ଇଞ୍ଚ ରଖମା। ଆଉ ଇନ ଆମେ 2.5 ଇଞ୍ଚ ଦେମା। କେନ୍ତା କରି କପଡ଼ା ପୁରବା ସେ ମାନେ ଉପରେ ମୁଇଁ କରୁଛେଁ ଏଟା, କପଡ଼ା ପୁରି ପାରବାର୍ ଲାଗି ସେଥିଲାଗି ମୁଇଁ କରୁଛେଁ ଏଟା। ଦେଖ, ତଲର ଲାଇନିଂ ଏ। ତାପରେ ଆମେ ଏଟା ଏନ୍ତା କଟିଂ କର୍ମା। ହେଇଗଲା ଆମର୍ ପ୍ରିନ୍ସେସ୍ କଟିଂ। ଦେଖ, ଏଟା ପ୍ରିନ୍ସେସ୍ କଟ୍ ହେଇଗଲା। ଏନ୍ତା ବନାମା ଆମେ। ଆଉ ଏଟାକେ ଆମେ ରଖିକିରି ଯଦି ଆମେ କର୍ମା ବେଲେ ଆମର୍ କପଡ଼ା ପୁରି ପାରବା। ଏଟା ତ ଜାନୁଛ, ଆମେ ରଖିକରି ବି ଆମେ ଏନ୍ତା ଫୋଲ୍ଡ କରିଦେମା ବି, ଆଉ ଏନ୍ତା ଫୋଲ୍ଡ କରିକରି ବି ଆମେ କରିନେମା। ଆଉ ଏଟାକେ ଆମର୍ ବଚତ କପଡ଼ା ଯେନ୍ ଥିବା, ଆମେ ଫ୍ରିଲ୍ଡ ବାଲା ବନାମା। ତ ଠିକ୍ ଅଛେ, ଆମେ ଫିର୍ ସେକେଣ୍ଡ ଭିଡିଓରେ ଆନମା ଫ୍ରିଲ୍ଡ କେ। ଏଟା ତ ଜାନବ ତମେ ରଖିକିରି କଟିଂ କରି, ତ ଏଟା ତ କଟିଂ କରିନେମା, ଆଉ ସେକେଣ୍ଡ ଭିଡିଓରେ ମୁଇଁ ଆନମି ଫ୍ରିଲ୍ଡ ସ୍କିନ୍।